ଏକଲା ନାଇଁ ପିଏଁ, ଇତାକେ ବି ଗୁଟେ ଦେ ଦେ। ଇ ମାଝିଟା ମୁଇଁ ନାଇଁ ପିଏଁ କି ନାଇଁ ଖେଁ। ଇ ମାଝି ମତେ ଦିନେ ବିଷ ଦେମି ବୋଲି କହେଲା, ମତେ ଏତେ ବାଧଲା, ହେ ଦିନ ଠାନୁ ମୁଇଁ ସପନ ରହିଛେଁ, ଇତାରଟା ଆର୍ କିଛି ନାଇଁ ଖେଁ। ହେ ମା ଗୋ, ମୁଇଁ ଖେସରେ କହେଲି, ମୋର୍ ଖେସରକେ ତମେ ଆଜ୍ ତକ୍ ଧରିଛ, ମୁଇଁ ଆର୍ କେନ୍ତା ବଞ୍ଚମି ରେ ବୁଆ? କେନ୍ତା ବଞ୍ଚମି, କେନ୍ତା ବଞ୍ଚମି ବୋଲି କହିତା ହେ, ହେଲେ ବିଷ ଦେବି ବୋଲି ମତେ ବାର ବାର ପରେଶାନ କରତା ହେ। ମୋର୍ ନାନୀକେ ଏତେ ଗୁଲଗୁଲା ନା କରୁଛୁ, ଆମର୍ ଗାଁକେ ଗଲେ ତତେ ବୁଲେ ବୁଲେ ପିଟମୁ। ବେଶୀ ବକର ବକର ହେଉଛୁ, ତୋର ନାନୀକେ ନେଇକିରି ତମର ଘରେ ଛାଡ଼ି ଆଇମି। ଏକାନୁ ବସିକିରି ଖାଉଥିବ ମୂଲା, କେନ୍ତା ଲାଗବା? ହେତକି କାନ୍ଦରେ ନାନୀ, ମୋର୍ ଭେନି ଠିକ୍ କହୁଛେ। ହଏ ବୋ, ତୁଇ ସବୁ ଯାକ ଚାଉଲ ମୋର୍ ସରିଯିବା ବୋଲି ହେନ୍ତା କହୁଛୁ ନାଇଁ ବୋ? କହମେ ନେ, ତୁଇ ଆମର୍ ଘରକେ ଯାଇକିରି ମୋର୍ ଚାଉଲ ଯାକ ସବ୍ ଖାଇଦେବୁ ଯେ, ଆମେ କାଣା ଖାମୁ? देखता है माझी, तोर भाई काहे काहे ना बोलता है, ଏତେ କଥା କହି ଦେତା ହେ, ତାକେ ଲାଜ ସରମ ବି ଟିକେ ନାଇଁ ଲାଗତା ହେ, ତୋତେ ବଦନାମ କରୁଛେ ଇନେ ଆସି। ତୋର୍ ଲେଖା ଭାଇକେ ଠେଙ୍ଗା ବାଟେ ବୁଲେଇ ବୁଲେଇ ପିଟବାର କଥା। ଠିକ୍ କଲୁ ତୋର୍ ଭାଇକେ ନିକଲେଇ ଦେଲୁ ଯେ, ଶଲା ଆସିକିରି ଇନେ ମୋର୍ ପ୍ରେଷ୍ଟିଜକେ ଡାଉନ କରୁଛେ।